Hello everyone, welcome to Anvi Mama vlog 2 ମେ। ଆଜି ଆମେ ବାହାରି ପଡ଼ନୁ ଦୁର୍ଗା ପୂଜା ଦେଖି ଯିବାର୍ ଲାଗି, କାଏଁ ଯେ କି ମା'କେ ଟିକେ ଦର୍ଶନ କଲେ ମନକେ ଶାନ୍ତି ଲାଗ୍ସି। ଇଟା ଦେଖନ୍, ଇଟା କି ମୋର୍ ନାନୀ ଏ, ଯେନ୍ଟା କି ଆନ୍ବିକେ ଦେଖିକରି ଦେଖୁଛେ। ତାରପରେ ମୁଇଁ ଟିକେ ଧରିକରି ଦେଖୁଛେ। ବାହାରି ପଡ଼ନୁ। ଇଟା ଦେଖନ୍ ସମସ୍ତେ, ପୁରା ରାସ୍ତା ସାରା ଲିଚୁରେ ସଜା ହେଇଛେ। ଇଟା କେତେ ସୁନ୍ଦର ଦିଶୁଛେ। ଇଟା ଦେଖନ୍, ଛୁଆ ଗୁଟେ ତାର୍ ମା ବାପା କେତେ ସୁନ୍ଦର କରି ନଉଛନ୍। ଆର୍ ଆମେ ପହଞ୍ଚି ଗନୁ ହନୁମାନ ପାଖେ। ଜୟ ବଜରଙ୍ଗବାଲି। ତାରପରେ ଇଟା ମୋର୍ ସିଷ୍ଟର ଏ, ଯେନ୍ଟା କି ଟିକେ ସବକେ ଦେଖା ବାଲାକେ ଦେଖଉଛେ। ଇଟା ଟିକେ ମୁଇଁ ମା'କେ ଟିକେ ଦେଖଉଛେଁ। ଇଟା ହଉଛେ ବସ୍ ଷ୍ଟାଣ୍ଡ। ଆମର୍ ଗାଁରେ ଦୁଇଟା ଜାଗାନେ ଇଟା ଦୁର୍ଗା ପୂଜା କରାଯାଏସି। ଗୁଟେ ହଉଛେ ଜଗନ୍ନାଥ ଛକରେ ଆଉ ଗୁଟେ ହଉଛେ ବସ୍ ଷ୍ଟାଣ୍ଡରେ। ଆମର୍ ଗାଁରେ 5 ଦିନ ଷ୍ଟାର୍ଟ ହେସି, ଇଟା ଲାଷ୍ଟ ଦିନ ଯେ ଟିକେ ବେଶୀ ଭିଡ଼ ରହୁଛେ। ତାରପରେ ଆମେ ପହଞ୍ଚି ଗନୁ ଗୁପଚୁପ୍ ଖାଇ, ଯେନ୍ଟା କି ମୁଇଁ ଖଉଛେଁ ଏଇ ଜାଗାରେ, ମସ୍ତ ହେଇଥିଲା। ତାରପରେ ଆମେ ଆସ୍ଲା ବେଲେ ବାଟେ ସମି ଦେଲୁ ମା ମହୁଲ ଗଛେନ୍। ମା'କେ ଟିକେ ଦର୍ଶନ କଲାକେ ମନ ଟିକେ ଖୁସ୍ ଲାଗିଗଲା। ଏଟା ଦେଖନ୍, ମୋର୍ ନାନୀ ଟିକେ ଦର୍ଶନ କରୁଛେ। ତାରପରେ ଆମେ ପହଞ୍ଚି ଗଲୁ, ଯେନ୍ଟା କି ଆମର୍ ଗାଁନେ ରାବଣ ପୂଜା ଗୁଟେ ବି ହେସି। ଟିକେ ସ୍ଲୋ କରି କରି ଦେଖଉଛେଁ ଆପଣମାନଙ୍କୁ। ଦେଖନ୍, ତାରପରେ ଆମେ ପହଞ୍ଚି ଗନୁ ରାମ ଛକ୍, ଯେନ୍ଟା କି ରାମ ଆଉ ସୀତା ମାତାର ପୂଜା ହେସି। ତାରପରେ ଆମେ ବାହାରି ପଡ଼ନୁ ଆମର୍ ଘର୍। ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗୁଛେ, ମୋର୍ ଚ୍ୟାନେଲ୍କେ ଟିକେ ଲାଇକ୍ ଓ ସବସ୍କ୍ରାଇବ୍ ଟିକେ କରିଦେବେ। ଟାଟା, ବାଏ ବାଏ।